ପ୍ରଫୁଲ୍ଲ, ମୁଇଁ ଚଷମା ପିନ୍ଧିଛେଁ, ମକେ ଫଟୋ ଗୁଟେ ଉଠା। ଇ ବେଟାକେ ଉଠା। ପେନସନ୍। କେସ୍ ଦେମି, ମକେ ଏନ୍ତା ଝଗଡ଼ା କରବା କେଁ? ଆଚ୍ଛା, ମୁଇଁ ଯିବି। ଉଠା ତ। ଇଟା ସୋମବାରେ ବଲୁ ବାହାର କରିଦେମି। କେନ୍ତା କରବି ଯେ? ତାର ଅଫିସର ଯେତେ ନାନୀ ମୁଇଁ ଜାନବି। ତୁମର ବାହାର କରବୁ। ଛାଡ଼ ନା। ମକେ ଖରାପ ଲାଗ୍ସି। ତୁଇ କମନା ଯା, ଧନା ତୋର କିଛି ନି ମିଲେ। କାଣା କରବି? କିଛି ନି ମିଲେ, କିଛି ନି ମିଲେ, ମୁଇଁ କାହାକେ ମୁଇଁ କହେନି। ଫଟୋ ରେ କିଛି ନି ମିଲେ। ଫଟୋ ନା। କ୍ୟାମେରା ନି ମିଲେ। ପଛେ, ଆଗେ ପଛେ। ହଁ, ବାଣ ହେ କଥା। ଏଇଟା ଏଇ ରାଜୁ ଢୁଲକେ ଦେଲା ଚଷମାକେ ମକେ ଠଗୁଛେ। ମୁଇଁ ନିଜେ ଘିନିଛେଁ, ହାଁ? ତ ଠିକ୍ ଚଲ୍ ରେ ବାବୁ। ପିଲେ କେନ୍ ପିଲା ଛୁଆକେ ମୁଇଁ ଚିହ୍ନି ନି ପାରବାର୍। ତୁଇ କେତେ ନା, ନାଇଁ, ହେ ପିଟି ପୁଟା ମାରି ମୁରା ଦେମି। ଇଏ ମକେ ଭଲ୍ ନି ଲାଗେ, ଭଲ୍ ନି ଲାଗେ। ଏ କେତେ ନାଟ କରୁଛି। ଏ ବଡ଼େ, ମତେ କାଇଁ ଗାଲି ଦଉଛୁ?